ଇନକଲାବ ଜିନ୍ଦାବାଦ। ଫେର୍ ଥରେ ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା କଣ୍ଟ୍ରୋଭର୍ସି ଷ୍ଟାର୍ଟ କରିଦେଲ ତୁମେ। ତୁମେ ହିଁ ଉପକୂଳିଏ ଆର୍ ତୁମେ ହିଁ କଟକିଏ, ଫେର୍ କଣ୍ଟ୍ରୋଭର୍ସି ଷ୍ଟାର୍ଟ କରୁଛ। ଫେର୍ ଆମର୍ ପଶ୍ଚିମ ଓଡ଼ିଶାର କଳାକାରକେ ଫେର୍ ଟାର୍ଗେଟ୍। କାଦଖିଆ ପପୁ ପମ୍ପମ୍ ଯେନ୍ ଲୋ ପୋଡ଼ା ମୁହିଁ ପ୍ୟାର ତତେ କର୍ମି ଘାଇଁ ଘାଇଁ, ଯେନ୍ ଭଜନ ଗୀତକେ, ଦୁଃଖୀଶ୍ୟାମ ତ୍ରିପାଠୀ ଆଜ୍ଞାଙ୍କର ଯେନ୍ ଭଜନକେ ବିକୃତ କରିଛେ, ସେଟା କାଣା ଆଏ? ଓ, ସେଟା ପୁରା ପପୁ ପମ୍ପମ୍ କାଦଖିଆ ଭଜନ ଗାଇଛେ, ନାଇଁ କେଁ? ଆର୍ ଆମର୍ କଳାକାର ଯଦି ପଶ୍ଚିମ ଓଡ଼ିଶାର ରୁକୁ ସୁନା ଯଦି 2 ବର୍ଷର ପୁରୁଣା ଭିଡ଼ିଓକେ ଯଦି କହେଲା, ସେଟା ତମକେ ବିକୃତ ଭଳିଆ ଲାଗଲା। ଆର୍ ପପୁ ପମ୍ପମ୍ କାଣା କରୁଛେ? ଯଦି ହେଟା ନାଁରେ ବି ହେଇଛେ, ପପୁ ପମ୍ପମ୍ ନାଁରେ ବି କେସ୍ କରାଯାଉ। ଯଦି ନାଇଁ କରାହେବା, ଆଗକେ ଆନ୍ଦୋଳନ କରାହେବା, ଆଉ ଆଗକେ କୋଶଲ ଆନ୍ଦୋଳନ ଆଉ ତୀବ୍ରତର ହେବା। ଆଉ ଇଟା ଯେନ୍ ଲୁବୁନ୍ ଟୁବୁନ୍ ଯେନ୍ କରୁଛେ, ଯମୁନା ଯିବାକୁ ହେଇଛେ ମନା ଗୀତକେ ଯେନ୍ ରିମିକ୍ସ କରିକିନା ଭଜନର ବିକୃତ କରୁଛେ, ତମର ଭାଷାରେ ବିକୃତ ଯେନ୍ ବୋଲସ, ଯେ ବିକୃତ କରୁଛେ, ସେଟା କାଣା ହେବ? ସେଟା କାଣା କଲା? ସେଟା ପିଓର ଭଜନ ଗାଏଲା କେଁ? ଉପକୂଳିଏ କଟକିଏ ଯେନ୍ ଭେଦଭାବ କରୁଛ, ଇ ଜିନିଷଟା ବନ୍ଦ କର। ଫେର୍ ଥରେ କଣ୍ଟ୍ରୋଭର୍ସି ଷ୍ଟାର୍ଟ କଲ ନ ତମେ। ଆଉ ଆମର୍ କଳାକାରକେ ଟାର୍ଗେଟ୍ କଲ, ପହେଲା ମନୋଜ ମିଶ୍ର, ତାପରେ ରୁକୁ ସିହ୍ନା, ତାରପରେ ଆଉ କାହା କାହାକେ ବି ଟାର୍ଗେଟ୍ କରବ। ବହୁତ ହେଲା, ଇନୁ ଇନକେ ଆଗକେ କାଣା ହେବା ତମେ ଦେଖବ। ଆଗକେ କୋଶଲ ଆନ୍ଦୋଳନ ଆଉ ତୀବ୍ରତର ହେବା, ଆଉ ଆଗକେ ବଢ଼ବା ଆନ୍ଦୋଳନ। ଇଥିର୍ ଲାଗି ବୋଲି ଆମେ ଆମର୍ କୋଶଲ ରାଇଜ୍ ମାଗସୁଁ। ରୁକୁ ସୁନା ନା ହେନ କେନ୍ସି ଭଗବାନକେ, ନା କେନ୍ସି ଦେବାଦେବୀକେ, କି ନା କେନ୍ସି କାହାକେ ଆକ୍ଷେପ କରିକିରି କୁହାହେଇଛେ। ସେନେ ଦୁଃଖୀଶ୍ୟାମ ତ୍ରିପାଠୀ ଆଜ୍ଞା କେନ୍ ଇ ସ୍ୱରରେ କେନ୍ତା କିନା ଗାଇଥିତେ, ଦୁଃଖୀଶ୍ୟାମ ତ୍ରିପାଠୀ ଆଜ୍ଞା ଯଦି ସମ୍ବଲପୁରୀ ଗୀତ୍ଟେ ଯଦି ଗାଇଥିତେ ନଡ଼ିଆ ତେଲ ବଳିଆ ଝୁରି, ତ କେନ୍ତା ଗାଇଥିତେ, ସେ କଥା କହିଛେ, ନା କି କେନ୍ସି ଭଜନକେ, ସେ କେତେଲେ ବି କେନ୍ସି ଭଗବାନକେ ନାଇଁ କହେବାର୍ ତେଲ୍, ହେଲା। ଏଇ କଥାଟା ତମେ କଟକି ଭଲସେ ଜାନିଛ, ହେଲେ ତମେ କଣ୍ଟ୍ରୋଭର୍ସି ଷ୍ଟାର୍ଟ କରୁଛ କାଏଁଯେ କି ସେଟା ପଶ୍ଚିମ ଓଡ଼ିଶାର କଳାକାର, ସେଥିର୍ଲାଗି ତମେ ତାହାକେ ସହି ନି ପାରବାର୍ ଆଉ କରୁଛ। ଇ ଜିନିଷଟା ମନେ ରଖ, ସେ ଭିଡ଼ିଓଟା 2 ବର୍ଷର ଭିଡ଼ିଓ ଆଏ। ଭାବଟା ଯେନ୍ ଦେଖଉଛେ ନା, ଇଥିର୍ ଲାଗି ଆମେ କୋଶଲ ରାଜ୍ୟ ଚାହୁଁଛୁଁ, ଇଥିର୍ ଲାଗି ଆମେ କୋଶଲ ରାଜ୍ୟ ହିଁ ନେମୁ, ଇଥିର୍ ଲାଗି ହିଁ କୋଶଲ ଆନ୍ଦୋଳନ ଆଗକେ ତୀବ୍ରତର ହେବା, ଆଉ ଥରେ କୋଶଲ ଆନ୍ଦୋଳନ ବଢ଼ବା, ହେଲା। ଆଉ ଶୁନ, ଗୁଟେ ଜିନିଷଟେ, ପହେଲା ମନୋଜ ମିଶ୍ରକେ ବାହାର କଲ, ଇହାଦେ ରୁକୁ ସୁନା, ତାରପରେ ଆଉ ବି କଳାକାର ପଡ଼ବେ, ତାରପରେ ଅର୍ଚ୍ଚନା ପାଢ଼ୀକେ କହେବ, ତାରପରେ ରୋଶନ ଭରଦ୍ୱାଜକେ କହେବ, ତାରପରେ ଆଉ ବି କେତେଟା କଳାକାର ସବକେ ଟାର୍ଗେଟ୍ କରି ବସବ। କାଏଁଯେ କି ତୁମେ ତା ନା କେଭେ ବି ପଶ୍ଚିମ ଓଡ଼ିଶାର କଳାକାରକେ ସହିଛ ନା ସହେବ, କାଏଁଯେ କି ସେମାନଙ୍କର ଲେଭେଲ୍ ତମେ ହେଇ ନି ପାର, ସେଥିର୍ ଲାଗି ସେମାନଙ୍କୁ ଟାର୍ଗେଟ୍ କରବ।